ବଡ଼ମାନଙ୍କୁ ମୋର୍ ନମସ୍କାର, ଛୋଟ୍ମାନଙ୍କୁ ମୋର୍ ଆଶୀର୍ବାଦ। ମୋର୍ ଭିଡିଓ ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର, କମେଣ୍ଟ ବି କରବେ, ସବସ୍କ୍ରାଇବ୍ ବି କରବେ। ତ ଚାଲ, ଆଜିର୍ ଭିଡିଓ ଷ୍ଟାର୍ଟ କରମା। ବନ୍ଦେଇ ସାରି କରି ତୁଲସୀ ଚଉରାନ ଦେଖ, ପୂଜା କରଛେଁ ଗାଧି ଗୁଧା କରି। ଦୀପ୍ ଜାଲିଦେଲି। ଅଗରବତୀ ଜାଲିକରି ଦଉଛେଁ ଦେଖ। ଦୀପ୍ ଜାଲିକରି ଅଗରବତୀ ଦେଲି, ତାପରେ ଇଟା ଗୁରସ୍ ଦଉଛେଁ, ତାପରେ ଇଟା ପାଣି ରୁକାବି। ହଁ, ଇଟା କଦିଲ୍ ପ୍ରସାଦ୍ ଲାଗି। ତାପରେ ଇଟା ମୁଡ଼ିଆ ମାରଲି। ତ ବାହାରୁ ଇଟା ଦେଖ, ପୂଜା କରିକିରି ଆସ୍ଲି। ହରବର୍ ଥି ତ ବାହାରୁ ଉଠେଇ ନି ପାରଲି। 2 ନମ୍ବର୍ ଗୁରୁବାର୍ ଥି ଭଲ୍ସେ ଉଠେଇକରି ଭଲ୍ସେ କରବି। ତ ମା ଲକ୍ଷ୍ମୀଙ୍କୁ ପହେଲା ମୁଇଁ ଗଧେଇକରି ତାକୁ ଆସନ୍ ଦେଇକରି ବସେଇ ଦେଇଥିଲି। ତ ଇଟା ଅଗରବତୀ ଦଉଛେଁ, ଫୁଲ୍ ଫୁଲା ଚନ୍ଦନ୍ ଚୁନ୍ଦନି ମଖେଇ କରି। ମୁଇଁ ତ ହେନ୍ତା ହିଁ ଜାନ୍ସି, ହେନ୍ତା ହିଁ କରସି। ଗଧେଇ ଗୁଧା କରି ତାକୁ ଥୁଇ ଦେସି, ଉପରେ କପଡ଼ା ଗୁଟେ ଢାପି ଦେସି, ଆଉ କଦେଲ୍ ପତର୍ ଦେଇକରି 10 ପୁଞ୍ଜି ଦେସି, ତାପରେ ଫଲ୍ ମୂଲ୍ ପଞ୍ଚାମୃତ୍ ଦେସି। ଆପଣମାନେ କିଏ କେନ୍ତା କରସ ପୂଜା ଯେ କମେଣ୍ଟ ଦ୍ୱାରା ଜଣାବ। ଅଗରବତୀ ଆଉ ଧୂପ୍ ଇଟା ଦଉଛେଁ, ଅଗରବତୀ ଖୁଞ୍ଚାଥି। ସାରିକରି ଇଟା ତାର୍ ବାପାକେ ଦେଖ, ଯେନ୍ ଫୁଲ୍ ଫୁଲାର୍ ମଖାସନ୍, ସିନ୍ଦୁର୍ ମଖାସନ୍ ଆଉ ଗୋଡ଼୍ ଧୁଇକରି ଯେନ୍ ପାଏନ୍ ପିଇସନ୍, ଇଟା କରାହଉଛେ। ତ ସେ ଆଶୀର୍ବାଦ ଦଉଛନ୍ ଇଟା। ଇଟା ଆମର୍ ଛୋଟ୍ ନିନି ମୋର୍ ପଛାଡ଼େ ଅଛେ, ଗଦା ଗଦା କରୁଛେ। ପାଏନ୍ ପିଇକରି ଇଟା ହାତ୍ ଧୁଇ ହଉଛେ, ତାକୁ ପଞ୍ଚାମୃତ୍ ଦେବି। ଇଟା ପାଏନ୍ ଛଡ଼ା ପୁଡ଼ି ଅଛେ, ଆଉ ପିଠା ଅଛେ, ଆଉ ଫଲ୍ ମୂଲ୍। ଇଟା ପଞ୍ଚାମୃତ୍ ତାକେ ଦଉଛେଁ। ଇଟା ଖିରି ଆନି ରନ୍ଧା ଘରକେ ଗଲି। ଏତେଥି ରଖୁଛେଁ, ବାଏ। 2 ନମ୍ବର୍ ଗୁରୁବାର୍ ଭଲ୍ସେ ପୂଜା କରିକରି ଭଲ୍ସେ ଆପଣଙ୍କୁ ଦେଖାବି। ଏଥର ହରବରିଥି କିଛି ଭଲ୍ସେ କରି ନାଇଁ ପାରଲି। ଗୁରୁବାରର୍ ବୁତା ତ ଆପଣ ଜାନିଛନ୍ କେତେ ଲାଗ୍ସି ଯେ, କେତେ ହରବର୍ ଥିସି। ତ ବାଏ, ଏତେଥି ରଖୁଛେଁ। ଫିର୍ ବି ଭିଡିଓ।